ହେ ଆଜି ନୁହେଁ ସେ ଜାଗର, ହେ ଆଜି ନୁହେଁ ସୋମବାର, ହେ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ଆରେ ପହ ପହ ନୁ ଆସିଛେ ମି ଶିବ ମନ୍ଦିର। ହେ ତୁମର ଦେଉଲେ କେ ଜଲେ ଜାଗର ବାବା ହୋ। ଆଚ୍ଛା, ଆଚ୍ଛା। ହେ ମୋର ମନ ଦେଉଲ ଲାଗେ ଅନ୍ଧାର। ମାମୁ ଗୋ। ହେ ଆଜି ନୁହେଁ ସେ ଜାଗର, ଆଜି ନୁହେଁ ସୋମବାର। ହେ ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ପହ ପହ ନୁ ଆସିଛେ ମି ଶିବ ମନ୍ଦିର। ହେ ତୁମର ଦେଉଲେ କେ ଜଲେ ଜାଗର ବାବା ହୋ, ହେ ମୋର ମନ ଦେଉଲ ଲାଗେ ଅନ୍ଧାର। ହେ ତୋର ଦେଉଲେ କେ ଜଲେ ଜାଗର ବାବା ହୋ, ମନ ଦେଉଲ ଲାଗେ ଅନ୍ଧାର। ଯେ ମାମୁ ଗୋ, ମି କାଁ କାଣା ନେଇକରି ଶିବ ବାବାର ପାଖକେ ଆସିଛେଁ ଜାନିଛ? କାଁ କାଣା ଆନିଛ ରେ ମା? ହେ ଅରକ ଦୁଦୁରା ଚପା ଗଏସକେ ଗୁଥିଛେଁ କରି ମି ମାଲି। ଇ ଭୋଲେ ବାବା ମା ଶୁନବେ ବୋଲି। ଅରକ ଦୁଦୁରା ଚପା ଗଏସକେ ଗୁଥିଛେଁ କରି ମି ମାଲି। ଇ ଭୋଲା ବାବା ମା ଶୁନବେ ବୋଲି। ଆଜି ନୁହେଁ ସେ ଜାଗର, ଆଜି ନୁହେଁ ସୋମବାର, ଆଜି ନୁହେଁ ସେ ଜାଗର, ନୁହେଁ ସୋମବାର, ପହ ପହ ନୁ ଆସିଛେ ମି ଶିବ ମନ୍ଦିର। ହେ ତୁମର ଦେଉଲେ କେ ଜଲେ ଜାଗର ବାବା ହୋ, ମନ ଦେଉଲ ଲାଗେ ଅନ୍ଧାର। ତୁମର ଦେଉଲେ କେ ଜଲେ ଜାଗର ବାବା ହୋ, ମନ ଦେଉଲ ଲାଗେ ଅନ୍ଧାର। ଯେ ମାମୁ ଗୋ। ଯେ ନାଇଁ ଶୁନଲେ ଯେ ବାବା। ନି ଶୁନଲେ? ହଏ। ଯେ ତମେ ସେଟା ମାନେ ଆନିଛ। କାଣା ଗୋ? ଯେନ୍ଟା କି ଆମର ମନ୍ଦିରେ ଲାଗ୍ସି ସେଟା। ପଚରାଇ ଦେଖ ତୋର ବୋଉକେ। ହଁ। ଯେ ମାମୁ ଗୋ। ମୁଇଁ ନଡ଼ିଆ ଆନିଛେଁ। ନଡ଼ିଆ ଆନିଛ? ଧୂପକାଠି ବି ଆନିଛେଁ। ହଁ। ସିନ୍ଦୁର ଆନିଛେଁ। ହଁ। କେତେ ଫୁଲ ଫଲ ବି ଆନିଛେଁ। ହଏ। ଆରେ କାଣା ଆନଲେ ସେ ଶୁନବେ ଗୋ? କାଣା ଆନଲେ ଶୁନବେ? ହଏ। ସେଟା ସେ ବେଲପତ୍ର। ଯେ ମାମୁ ଗୋ। ହଁ। ବେଲପତ୍ର ହେଲା ଯାଇ ଶୁନସନ୍? ବେଲପତ୍ର ହେଲେ ଜାନବା, ନାଇଁ ହେଲେ ନାଇଁ। ନହେଲେ ନାଇଁ ଶୁନ? ଓହୋ। ଯେ ମାମୁ ଗୋ। ବେଲପତ୍ର ବି ତ ବାବାକେ ମୁଇଁ ଆନି ଦେଇଛେଁ। ହଁ, କେନ୍ତା ସେ ନାଇଁ ଶୁନବାର୍? ତଥାପି ନାଇଁ ଶୁନଲେ? ବିଲକୁଲ ନାଇଁ। ହଏ ଗୋ। ବୋଲେ, ହେଟା, ହେଟା। ଯେ ନନୀ ଲୋ, ଦେଖ ତ ବାବା ବେଲପତ୍ର ଦେଲାକେ ବି ନାଇଁ ଶୁନଲେ। ହଏ। ହଁ। ଯେ ମାମୁ ଗୋ। ବୋଲେ ମାକୁ ଟିକେ ଡାକମା କେଁ? ଡାକ ରେ ମା। ଏଁ? କଥାରେ ଅଛେ, ମା ଯେ ଖୁତକୁଡ଼ା। ଆରେ ବାପର ଯେ ସୁନାମୁନା। ସୁନାମୁନା ବୋଲିକରି। ହରବର ହେଲେ ହେବେ ନାଇଁ କେବେ। ଯେନ୍ତା କଲେ ବି ମାର ମନ ଟିକେ ଅଲଗା ଥିସି ଗୋ। ହଁ, ହଁ। ଏଁ? ମୋର୍ ପୁଅ କିମ୍ବା ମୋର୍ ଝି କେନ୍ ଆଣି ଦେଇଛେ ବୋଲେ ତାର୍ ମନ ତାର୍ ପାଖେ ଥିବା। ହଏ ଗୋ ମାମୁ। ହଏ। ବୋଲେ ଯିମା ପିଲା? ଯିମା। ମା ଗୋ, ଆଦି ଶକ୍ତି। ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ। ହଁ, ହଁ। ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ। ତୋଠାନେ କରୁଛେ ସେବା। ମା ଗୋ ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ହେ, ହେ। ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ, ପଡ଼ିଲା ବିପତ୍ତି ଗୋ କେହି ନାହିଁ ସାଥୀ। ତୋଠାନେ କରୁଛେ ସେବା। ମା ଗୋ ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ। ଆରେ ଏତେ ଦୂରେ ଥାଇ ତୋର ଭକତ ଗୋ ମା, ତୋର ଭକତ। ଆକୁଲେ ଡାକୁଛେଁ ମୁଇଁ ଯୋଡ଼ି ହସ୍ତ ଗୋ ମା, ଯୋଡ଼ି ହସ୍ତ। ଏତେ ଦୂରେ ଥାଇ ତୋର ଭକତ ଗୋ ମା, ତୋର ଭକତ। ଡାକୁଲେ ଆକୁଛେଁ ଡାକି ଡାକ ଗୋ ମା, ଶୁନ ଡାକ। ତୁଇ ମୋର୍ ମା ଗୋ, ମୁଇଁ ତୋର ଛୁଆ। ତୁଇ ମୋର୍ ମା ଗୋ, ତୁଇ ତୋର ଛୁଆ। ତୋଠାନେ କରୁଛେଁ ସେବା। ମା ଗୋ ଆଦିଶକ୍ତି ଭଗବତୀ ଗୋ ମା ଦୁର୍ଗା ଦେବୀ ନମଃ ଶିବାୟ।